ତ ଭାଇ, ତମେ କହ, ଏଥିରେ ଭୁଲ୍ କାହାର ଅଛେ? ଭୁଲ୍ ଆମର ଅଛେ ନା ହେ ଭିଡିଓ ବନାବା ଲୋକର ଭୁଲ୍ ଅଛେ? ଭାଇ, ସେ ଗୁଟେ ଦିନ ପ୍ରଭୁ ଜଗତର ନାଥ ଜଗନ୍ନାଥ ଆମକେ ଦର୍ଶନ ଦେବା ଲାଗି ନିଜର ରାଜମହଲ ଛାଡ଼ି କରି ଆମର୍ ନିକେ ଆସୁଛନ୍। ଆଉ ସେଦିନେ ଇମାନେ କରଛନ୍ ମାଂସ ବିଜନେସ୍। ଆଉ ଆମେ ସେମାନକେ ଏଫୋର୍ଡ କରୁଛୁଁ, ହେତ୍କି ଭିଡିଓ, ହେତ୍କି ଲାଇକ୍ କରୁଛୁଁ, ହେତ୍କି କମେଣ୍ଟ କରୁଛୁଁ, ଆଉ ଭିଡିଓକେ ସେୟାର କରୁଛୁଁ। ଇମାନେ ତ ଆଉ ଦିନେ ପୁରା ଯିବେ ଆରୁ ତାର୍ ମାନେ ଜଗନ୍ନାଥ ମନ୍ଦିର ସାମ୍ନାରେ ମାଂସ ବିକବେ। କାଏଁ ବେଲେ ଏଦିନେ 100, 150 ପ୍ଲସ୍ K view ଆସିଛେ, 100K plus view ଆସିଛେ। ମାନେ ତ ଇମାନେ ଆର୍ ଦିନେ ଯିବେ ଆଉ ସିଧା ବାହାଡ଼ା ଦି, ମାନେ ସିଧା ଏକା କଥା ହେ, ବାହାଡ଼ା ଦି ଯିବେ ଆର୍ ମନ୍ଦିରର ସାମ୍ନା ଦି ଏକା ମାଂସ ବିକବେ। ତ ଦୋସ୍ତ ମାନେ, ଖାଲି ଗୁଟେ କଥା କହେବାର୍ ଲାଗି ଚାହେମି, ତମେ ମାନେ ଯେନ୍ ମାନେ ଭଲ୍ ଭିଡିଓ ବନାସି, ଯେନ୍ ମାନେ କି ଭଲ୍ ଭଲ୍ ନେଚର୍ ଜାଗାକେ କିଛି ଗୁଟେ ଶିଖାବାର୍ ଲାଗି, କିଛି ଗୁଟେ ମୋଟିଭେଟ୍ କରବାର୍ ଲାଗି ଭିଡିଓ ବନାସି, ସେମାନକେ ସପୋର୍ଟ ନି କର, ଏନ୍ତା ଲୋକମାନକେ ସପୋର୍ଟ କରବ।